ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ତ ଆଜି ଆମେ ଯାଉଛୁଁ ଭୁଜି କରି ଭୀମଡୁଙ୍ଗରି ପୁଷ୍ପୁନି। ଯିବାର ଆଗରୁ ମାଂସ ପହେଲା ନେଇଯାଉଁ। ତ ମାଂସ ଦୁକାନକେ ପଲେଇ ଆସୁଁ, ତ ମଟନ୍ ନେଇ ଯାଏସୁଁ। ହାଡ଼୍ ଦେମି କେଁ ବୋଲସେ, ହାଡ଼୍ କେଁ ଖାଏବ, ହାଡ଼୍ ପଇସା ଦେବାର ହାଡ଼୍ କେ ବୋଲେ କାଣା ପୁଷାବା, ଆମେ ଶିକାର ଶିକାର ଖାଏସୁଁ। ମାଂସ ରେଡ଼ି, ଇଆଡ଼େ ମସଲା ମସଲି, ତେଲ୍, ନୁନ୍, ହଲ୍ଦି ସବୁ ରେଡ଼ି। ଏଇଟା ଆମେ ବାହାରି ଆନୁ, ଏଇଟା ପାଖ୍କେ ପାଖ୍ ପଲେଇ ଆନୁ ନ। ଆର୍ ଜାଗା ଦେଖିଛୁ, ଜାଗା ପଡ଼ି ଯାଇଛେ ଗୁଟେ ଦୁଟେ ଗିଲାସ୍ ଗୁଲସେ, ଜରି ଜୁରା, ଇଆଡ଼ୁ ସିଆଡ଼ୁ ଯାବତୀୟ ଜିନିଷ୍ ମାନେ। ଏଇଟା ଜାଗା ଦେଖିଥିନୁ, ଚୁଲ୍ ଦିଟା ଅଛେ, ତ ଏଇ ଜାଗାକେ ଆମେ ଫିକ୍ସ କରିଦେନୁ। ତ ଏଇଟା ଦେଖିପାରୁଥିବେ, ଏଇଟା ଜାଗା ଫିକ୍ସ, ଫାଇନାଲି ଜାଗା ଫିକ୍ସ ହେଇଗଲା। ତ ଏଇଟା ଆମର୍ ଗ୍ୟାଙ୍ଗକେ ଡାକି ଆନମୁ ନ, ଜାଗା ଇନ ହେଇଗଲା ବୋଲିକରି। ତ ଏଇଟା ଦାଦା କାଠ୍ ଖୁଟ୍ ଭାଙ୍ଗୁଥିଲେ, ଘିଚୁଥିଲେ ନ, ଲେକିନ୍ କେତେବେଲେ ଘିଚି ନି ପାରଥି, ଟଙ୍ଗିଆ ମାଗୁଥିଲେ, ଟଙ୍ଗିଆ କେନ ପାଏବ ଜଙ୍ଗଲେ, ଟଙ୍ଗିଆ ନି ଥାଇ। ଆର୍ ଇଆଡ଼େ ଆମେ ପାଏନ୍ ନି ଥାଇ ଯେ କିନୁ ବାଲ୍ଟିନ୍ ମାଗିନୁ, ସେ ବାଲି କର୍ନୁ। ଆର୍ ନୁନ୍ ନୁନା ନି ଲଗାବ ବୋଲିକରି କହିଥିନୁ, ସେଟା ନୁନ୍ ଲଗାବା ଲାଗି ନି, ଯିନ ନାଇଁ ସେନ ନୁନ୍ ଲଗେଇ ଦେସନ୍। ହାଡ଼େ କାଣା ନୁନ୍ ଲଗାତେ, ଇଆଡ଼େ ନୁନ୍ ଲଗେଇଦେଲେ ନ ଖଟାରେ ମୁଠେ ନୁନ୍, ଚୋରକୋ କରବା। ଇଆଡ଼େ ଗୁଟେ ଆଇଟମ୍ ହଉଛେ, ସାଡ଼େ ବାହାଲ ଭିତରେ ଗୁଟେ ଆଇଟମ୍ ହଉଛେ, ଜାଗା ଜାଗା ଆଇଟମ୍ ହଉଛେ, ଅନେକ ଜାଗାରେ ଆଇଟମ୍ ହଉଛେ। ଇଆଡ଼େ ତୁନ୍ ଶାଗ୍ କଟା ବଛା ଚାଲିଛେ। ଦେଖୁଥ ଇ ପାର୍ଟିକେ, ଯେନ୍କେ ଯଦି କିନି ଦରକାର ବୋଲେ ଯାହାକେ କିନି ଡାକବ ରନ୍ଧିନା, ଇନ କଟିଂ ମାଷ୍ଟର ମାନେ ବି ଅଛନ୍, ସବ୍ କାଟସନ୍, ରାନ୍ଧା ବଢ଼ା ସବୁ ନିଜେ କରସନ୍, ଖୁରଗିନା ବି ନିଜେ ମାଜସନ୍। ଡାକବ ଇ ଗ୍ୟାଙ୍ଗକେ ଦେଖିଥ, ଯାର୍ ଯାର୍ ଯଦି ଦରକାର ଅଛେ ରନ୍ଧିନା ବୋଲେ। ଲେମ୍ବୁ ରସ୍ ଚିପୁଛନ୍, କାଁ କରବେ ଯିବା, ଲେମ୍ବୁ କି କମଲା ନି, ପାତଲଘଣ୍ଟା, ପାତଲଘଣ୍ଟା ରସ୍ ଚିପୁଛନ୍। ଘରକେ ନେବେ କେରେ ଜୁସ୍ ଜୁସା ବନେଇ କରି। ତ ଇଆଡ଼େ ଖଟା ହେଇଗଲା ନା ରେଡ଼ି। ଖଟା ଇଟା ଦେଖି ପାରୁଥିବେ କେତେ ସୁନ୍ଦର ଦିଶୁଛେ ଖଟା। ଇହେ ମାଗୋ। ଇଆଡ଼େ ଇହେ, ଓହୋ, ଇଥର ଲାଗି ଜୁସ୍ ବନଉଥିଲେ କେଁ? ମାଂସରେ ଇ ପାତଲଘଣ୍ଟା ଦେସନ୍, ମୁଇଁ ଆଜ୍ ଜାନିଛେଁ, କଞ୍ଚା ମାଂସରେ କଞ୍ଚା ପାତଲଘଣ୍ଟା। ଇଟା ତାକର୍ ଗାଁର ଇଟା ଆଇଡ଼ିଆ ଭଳିଆ ଲାଗୁଛେ। ଦେଇଛନ୍ ଇଟା ପାତଲଘଣ୍ଟା ଛାନୁଛନ୍, ଇହେ ମାଗୋ। ଆଜ୍ ଖାଏମି ନ ପୁତାର୍ କେଇ। ପୁଷ୍ପା ତ ଝୁକେନି, ମୁଇଁ ଝୁକି କରି ଖାଏମି। ଖାଏବାର୍ ଥି କାଁ ଲାଗେ। ଇହେ ବୁଆ ଗୋ, କେନ୍ତା ହେଇଛେ, ମସମସା ହେଇଛେ ରେ ବୁଆ, କଲରଫୁଲ୍ ଦେଖି ପାରୁଥିବେ। ଇଟା ହେଟା କଲଜା, ଇଟା ଟିର୍ଚା। ଏ ଖାଡ଼ି ଖୁଡ଼ା ଭାଙ୍ଗି ଆନଲେ, ଆର୍ କୁଚୁଛନ୍, କାଁ କରିବେ, ଜଙ୍ଗଲି ଜୁଙ୍ଗଲା କେଁ ଯେ କିଏ ଜାନେ ବାବୁ। ଖାଡ଼ି ଖୁଡ଼ାରେ କୁଚୁଛନ୍ ଆର୍ ମାଂସ ଦେବେ। ଓହୋ, ଇଟା ଷ୍ଟିକ୍ ବୋଲସନ୍, ସେ ଚିକେନ୍ ଷ୍ଟିକ୍। ହଁ, ଜାନିଲି ଯେ। ଚିକେନ୍ ଷ୍ଟିକ୍ ଇଟା ବନା ଚାଲିଛେ। ଚିକେନ୍ ଷ୍ଟିକ୍ ଇଟା ରେଡ଼ି କରୁଛନ୍ ନ, ଫଟାଫଟ୍ ହେଇଗଲାନ ରେଡ଼ି। ଆର୍ ଇଆଡ଼େ ପୁଡ଼ା ପୁଡ଼ି ଚାଲିଛେ, ଇଆଡ଼େ ପୁଡ଼ା ପୁଡ଼ି ହେଇଛେ। ପାତଲଘଣ୍ଟା ଗୁଟେ ଗୁଟେ ଦେଇ ଦେଇଛନ୍ ସେକେଣ୍ଡ। ଏ ମାଗୋ, ତୁଇ ଲାର୍ ନି ଛାଡ଼ବାର୍ ନ କିହି। ଥ ନ ହେନ, କେତେ ଦିନର୍ ଭୁକେ ଅଛ ଯେ। ତ ମତେ ହେତ୍କେ ପୁହିଲା ଯେ ଫୁକି ଯା ବଏଲି। ମୁଇଁ ଆଇନି ଟିକେ ଫୁକିଦେନି। ଷ୍ଟାଇଲ୍ ମାରି ବୋଇଲି, ମୋର୍ ଦ୍ୱାରା ଜଲବା ବଏଲି। ଜଲ୍ଲା ଯେ ଲେକିନ୍ ଧୁମ୍ଟେ କାନ୍ଦିନି ଫି। କାଁ କରବ ହେଲେ କହ, କୁହଲେ ଦେଇଥିଲେ ନ। ଜଲି, ଇଟା ଜଲେ ପାରବା ବେଲେ କାଣା ବିହା? क्या बोला तूने? नहीं, पहले क्या बोला? ଫେର୍ ଇଟା ଆମର୍ ନାନୀ କହୁଥିଲେ, କାଣା ହେଇଗଲା ସଜନୀ? ସଜନୀକେ କାଣା ହେବା ଆରୁ? ସଜନୀକେ ଟିଭି ଟୁଭା ହେଇଥିବା, ଡାକ୍ତରଖାନା ନେଲେ ଆର୍ ଯାକୁ। कैसा लगा मेरा मजाक? ଇଆଡ଼େ ମସଲା କଷା ହେଇଗଲା, ମସଲା କଷି ଦେଇଛନ୍ ନ। ହେ ବାବୁ, ମସଲା ଯେନ୍ କଲା ଝାଁ ଝାଁ ଦିଶୁଛେ ଯେ ରେ। କେତେ ଦିନର୍ ଭୁକେ ଥିଲେ ହୋ ଭାଇ? ଚୁଇଲ୍ ପେଟ୍ ନି ଖସରିବାର୍ ଯେ। ଉଡ଼ବାର୍ ନିଆଁ ଦେଖ ତ ଘିଚି ଘୁଚା ଆନଛନ୍ ଯେ। ଏନ୍ତା ଭୁକା ଲୋକମାନେ ଥିସନ୍। ଏଟା ଧରିକରି ଖେଦି ଦେତା, ବୁଆଗୋ, ଆର୍ ଟିକେ ଟିକେ ପୁଡ଼। ଇଆଡ଼େ କିନି ମସରୁମ୍ ବି ହେଇଯାଉଛେ ନ। ଇଆଡ଼େ ଇଏ ହେବ ମାଲ୍ ମେଟେରିଆଲ୍ସ ସବୁ ଚାଲିଛେ। ଧଡ଼ାଧଡ଼ ଝକାଝକ ଇଏ ଭାଇ ଏନ୍ଜୟ ଦେଖ ନାଚି ଦଉଛନ୍ ନ। ଇଏ ଭାଇ ଏଇଟା ବାବୁ କାଁ କରୁଛନ୍ କୋ, ହେତେ ଜିନିଷ୍ ନିଅ ମିଲଲା ହୋ ଦାଦା। ତ ସେ ବାଇଗନ୍କେ ବି ପୁଡ଼ଉଛୁ ଚାଲିଛି। ଚିକେନ୍ ଗଲା, ମଟନ୍ ଗଲା, କଲଜା ଟିର୍ଚା ବି ହେଲା, ତଥାପି ମନ୍ ଶାନ୍ତି ନି। କେତେ ଖାଏତ ଯେ ବୁଆ, ଖାଏବ ବାଇଗନ୍କେ ଆଉ। ଏ କଲଜା ଟିର୍ଚା ହେଲା କି ନି ହେଲା, ଦି ବାପ ଲାଗି ପଡ଼ିଲି ଖାଏବାର୍ ଲାଗି। ଆମ୍କେ ଆର୍ କେହିଁ ଦିତି, ଦି ବାପ ହିଁ ଖଉଛନ୍ ନ। ଦେଖି ପାରୁଥିବେ ଇଟା ମୋର୍ ଭଞ୍ଜାକେ, କଲଜା ଖଉଛେଁ ବୋଲଛନ୍, କଲଜା, ଇଏ ମା ଗୋ। ହଁ, ଦି ବାପ ତମର୍ ଲାଗି ଆନିଥିନୁ ନ ଆମେ। ଆମେ ଆର୍ ଖାଏବାର୍ ଲାଗି ଆନିଥିନୁ ବେଲ୍। ଖ ନ, ଉଠବ ହେଲେ ଖ। ତମକେ କିଏ ଅଟକେ ପାରେ ଯେ? ମତେ ଫିସେଇ ଦେଲେ ହେତେ କଥା କହେଲା କେ ଯାକୁ। ବୁଆ ଗୋ। ତାପରେ ଦେଲେ ଯେ ମୁଇଁ ଇଟା ଖାଉଛେଁ ଫିସେକେ। ହେତେ ବେଲୁ ଭଲ୍ ଲାଗୁଛେ ବୋଲଛେଁ, ଭଲ୍ ନି ଲାଗୁଥିଲେ ବି ତ ଲାଗୁଛେ ବୋଲବ, ନାହେଲେ ତୁଇ ରାନ୍ଧିଆ ବେଲେ କାଁ କରସ, ଫସିଯିବ। ବାଧ୍ୟ ହେଇ ଭଲ୍ ଲାଗୁଛେ ବୋଇନି ମୁଇଁ। शाबाश बेटा। ଔଷଧ ଦେଖ, ଡାନ୍ସ। ସବୁଆଡ଼େ ଡାନ୍ସ ଦେଖି ପାରୁଥିବେ। ହଁ, ଗଦବଦ କରି ପଡ଼ଲେ ରେ। ଇଏ ବାଗୋ, ଇଟା ଦେଖ ଦୁହି ଲୋକକେ। ହେନ୍ତା କବାର୍ ମାନେ ନି କର, ନି କର। ଗୋଟେ ଜାଗା ଠାନ୍କେ ରାନ୍ଧି ଆଏବ, ଆର୍ ଦେଖ ତ ଉଲ୍ଚି ଉଲ୍ଚି ଖାଏବ ଯେ। ମହାନ୍ ମୁସ୍କିଲିଆ କବାର୍ ମାନେ, ହଁ। ହେ ବାଗୋ, ଠିକ୍ ଲାଗୁଛି। ହଁ, ଘରକେ ବି ନବ, ଜରି ଗୁଟେ ଦଉଛେଁ ଜରିର। ଆଗୋ, ତମର୍ ଏଖା ଫୁସଫୁସ୍ ନ ରେ ବାବୁ, ହେଥିର ଲାଗି ଡାକିଥିନୁ, ଉଲ୍ଚି ଉଲ୍ଚି ଖାଏବାର୍ ଲାଗି। ଖାଇ ଦିଅ ନ, ଆରାମକେ କେହି, ଆମେ ତମର୍ ଲାଗି। कोई तरीका है भीख मांगने का? ଆମର୍ ସେ ମାଲିକ୍ ମନକେ, ଇଟା ମାଲିକ୍ ମାନେ ଆମର୍ ପଲେଇ ଆଇଲେ। ହେ ବାଗୋ, ଇଟା ଆମର୍ ବନି ଆସୁନ୍ ସାର୍ ବୁଆ ଗୋ, ଗୁଟେ ଷ୍ଟିକ୍ ଖାଏସି ନ। ହେ ମା ଗୋ, କବାର୍ କରିକରି ଆଏଲା ବୁକୁରି ଇହାନ୍ ଖୁଜେ ନ। ମୁଁ ତ କାଁ କରମି, ନି ଦଉଥି ଆର୍, ଫୁଟେ ଫୁଟେ ଦଉଥନ୍ ଉଚିଲାଟା। ଭୋକ୍ ଲାଗୁଥିଲା, ଜୋରି ଜୋରା ଚାବି ଚୁବା ଦଉଥିଲି, ଆର୍ କାଁ କରମି? ଦହି ଟିକେ ହେଲେ ଦିଅ ଖାମି ବୋଲିନି, ଜୋରି ଜୋରା ଯେତେ ଲଟକି ସବୁ ପୁଛି ପୁଛା କରି ଦେନି ଖାଇ। କାଣା କରବ ହେଲେ? ଇଟା ଦେଖ, ସେ ବାଇଗଣର ତૈୟାରୀରେ ଲାଗିଛନ୍ ନ। ହେ ବାଇଗଣ କାଁ ଭିଟାମିନ୍ ଅଛି? ଖୁଜାବା ହୋ ଦାଦା, ଖୁଜାବା ନି। ବେଶୀ ହେଟା ନି କର, ଖୁଜାବା। ହେଥିରେ କାଁ ଭିଟାମିନ୍ ଅଛି ଖାଏବ? ଆଗ ମୋର୍ ବାଇଗଣ ଖାଉ। ଆଜଠାନୁ ବାଇଗଣ ଖାଉନ ତମର୍ ନା। ବାଃ, ମାନବାର୍ କେ ପଡ଼ବା। ଇଟା ମୋର୍ ଭଞ୍ଜା, ଯେ କାମ୍ କଲେ ଆର୍ ଖାଏବାର୍ ଲାଗି ଦେମୁ, ନହେଲେ ନି ବଏନୁ କିନି। ମୋର୍ ଭଞ୍ଜା ବି କିନି ଫାର୍ମରେ ପଲେଇ ଆଇଲେ ବାରିକେ ଡାଇରେକ୍ଟ। ହେଠି ଛାନୁଛନ୍ ଦୁଇ ମା ପୁଅ। ସିଆଡ଼େ ଦେଖ, ଛୁଆମାନେ ଆଇଲେ କି ନି ଆଇଲେ, ଶିକାର ପଡ଼ି ଯାଇଛନ୍, ହେଥିର୍ ଲାଗି ଡାକିଥିନୁ କେଁ। ଖାଏବାର୍ ଲାଗି ବେଲେ ମରି ଯାଉଥିସନ୍ ନ। ମୋର୍ ଭଞ୍ଜା କାମ୍ କରୁଛନ୍, ତମେ ହେଲେ କାମ୍ କର ହୋ, ଲାଜ୍ ସରମ୍ ନି ଲାଗେ ଟିକେ ଯେ। ହଁ, ସତେ ଶୀତ୍ ଲାଗୁଛେ, 2 ବଜେ ବି, ଦିପହର। ମହାନ୍ ମୁସ୍କିଲିଆ ଲାଗୁଛେ, ଜାକେଟ୍ ଫାକେଟ୍, ହେ ଅଂଶନ୍ ଦେଖ ମ। କାଁ କରମି ଆରୁ, ନି ଦେଲେ ଯେ ସେ ପିଣ୍ଟୁ ଭାଇ ମୁଇଁ ଭୁକେ ମରୁଛୁଁ, ଆର୍ କାଁ କରମୁ? ବାଇଗଣ ଢେଣ୍ଟି ଢୁଣ୍ଟା ଚାବି ଚୁବା ଦଉଛୁଁ। ମଜବୁରୀର ମହାତ୍ମା ଗାନ୍ଧୀ, ଏଇଛୁଁ ବାବୁ, ଖାଏବାର୍ ଲାଗି ଦେଲେ ଖାଏମୁ, ନହେଲେ ନାଇଁ। ହେତି କାଣା ଅଛି? ଚୁପ୍ ପଡ଼ିଥିସନ୍ ଦାଁତ କାନ୍ ଚାବି କରି। ଲେକିନ୍ ବହୁତ୍ ଭୋକ୍ ଲାଗୁଛେ, ଜୋରସୋର ଭୋକ୍ ଲାଗୁଥିଲା। ହେଲେ ମୁଁ ଆଘରୁ ବସିକରି ଖାଇମି ବୋଲୁଥିଲି, ସରେ ଦେଲେ ଧତେଇ, ଇଟା ମାଂସ ବାଢ଼ ବୋଇଲେ। ଇଟା ମାଂସ ବାଢ଼ୁଛେ ଆର୍ କାଁ କରମି? ହେଲେ ମୁଇଁ ଖାଇମି ଆଘରୁ ବୋଲୁଥିଲି। କାଁ କର୍ମା କହ? ବାଢ଼ୁ ହେଲେ ଲୋକ୍ ଖାଉନ୍, ଇମଙ୍କର ଜୀବନ ହେଲେ ଶାନ୍ତି ହଉ। ଆମର୍ ଜୀବନ ହେଲେ ନରକେ ଥାଉ, ଇମଙ୍କର ଜୀବନ ତଲେ ଥାଉ। ଇଟା ସବକର୍ ଲାଗି ବାଢ଼ୁଛନ୍, ମୋର୍ ଭଞ୍ଜା ବି ବାଢ଼ୁଛନ୍। ଏଡ଼େ ଛୁଆ ଲୋକର ବୁଦ୍ଧି ଅଛେ, ଆମର୍ ସେ ଛୁଆ ମାଲିକର ବୁଦ୍ଧି ନି ନ, ହେଡ଼େ ହେଲେ ନା ଆରୁ ଖାଲି ଆସିକରି ପଛେ ଆଇଲେ ଆର୍ ଆକଟ କରି ବସିଛନ୍ ଆଗେ। ଦେଖ ମୋର୍ ଭଞ୍ଜାକେ, ସାବାସ୍ ଭଞ୍ଜା, ତମକେ ଗୋଲ୍ଡ ମେଡାଲ ଦେମି, ସିଲଭର ମେଡାଲ ବି ଦେମି, ଚିନ୍ତା ନି କର। ଏକ ନମ୍ବର, ଏକ ନମ୍ବର ଭଞ୍ଜା, ଏକ ନମ୍ବର। ଇଟା ମୋର୍ ନାନୀ ମୂଲା କାଟୁଛନ୍, ବୋଲେ ଜୀର୍ଣ୍ଣ ହେବା ବୋଲିକରି ସବକେ ମୂଲା କାଟିକରି ଦଉଥିଲେ। ଇଟା ଦେଖିପାରୁଥିବେ, ଇଟା ତୁନ୍ ଶାଗ୍ ମାନେ, ଇଟା ଏତେଟା ଆମର୍ ଆଇଟମ୍ ହେଇଛେ। ଇଟା ଦେଖୁନ୍, ଆଇଟମ୍ ଭଲ୍ କରି ଦେଖେଇଦେମି ଇହାଦେ। ତ ଇଟା ଆମର୍ ଚାଲିଛେ, ଇହାଦେ ମୁଇଁ ଖାଇବାର୍ ଅଛେ କିନି, କେନି ନ ଦନା ଫାଟତେଲ୍, ଫୁଲ୍ ଫୁଲ୍। କାଁ କରବ ହେଲେ, ଇଏ ହେବା ମୂଲା, ମୂଲା ବୋଲି ନି ଖ ରେ। ପାଡ଼ଲେ ଗନ୍ଧି ଯିବା ରେ ବୁଆ, ମୂଲା ମୁଲି ନି ଖ। କାଁ କରୁଛେ ଯେ ଖାଇବ ହେଟାକେ? ଚାଲ, ଇଟା ଆମର୍ ବଲେ ସବ୍ ବସିକରି ଖାଇ ବସିଲେନ। ଆମେ ଯେ ଦେଇ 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 ଦେଇକରି ଆଣ୍ଠୁ ଉଠା ଉଠା ଉଠି ଦୁଖେଇ ଗଲାନ। ଇଟା ଦେଖିଦିଅ ଆମର ଆଇଟମ୍, ବାଇଗଣ ଭର୍ତ୍ତା, ପନିର ତରକାରୀ, ତାପରେ ଇଟା ଦହି ବୁନ୍ଦି, ତାପରେ ଇଟା ମସରୁମ୍ ଖଟା, ଇଟା ଚାଟି ଶାଗ୍ ବି ଆନିଥିଲେ, ଇଟା ମଟନ୍। ଚାଟି ଶାଗ୍ ବି କାଁ କରବାର୍ ଲାଗି ଆନିଥିଲେ କିଏ ଜାନବ, ଏତେ ଜିନିଷ୍ ହେଇଛେ ଆର୍ ବି ତଥାପି ବି ନି ହେବାର୍। ପାପଡ଼ ପୁପଡ଼ା, ଆର୍ ତାର୍ ସାଙ୍ଗେ ମୂଲା। ତୁନ୍ ଶାଗ୍ ମାନେ ତ ବହୁତ ସୁନ୍ଦର ଲାଗୁଥିଲା, ମସ୍ତ ଲାଗୁଥିଲା। ଯେତେ ନି ଗଲା ଆମର୍ ନାନୀ ରାନ୍ଧିଛନ୍, ଆମେରିକାନୁ ମଗେଇଥିନୁ ରନ୍ଧନିଆ। ଆମର୍ ଭଞ୍ଜା ଯେ ଗୁରସ୍ ଧୁଇଛନ୍ କେଁ ହେଲେ, ହେଟା ଆମେ ମାନେ ସବେ ଖାଇ ବସିଛୁଁ। ମୁଇଁ ତ ଖାଉଛେଁ ନ, ମୁଇଁ କେନ୍ତା ଖାଏସି ଜାନିଛ ତ, କୁଟବ ହେଲେ। ପୁରା ଖାଉଥିସି ନ ରେ ବାବୁ। ଆର୍ ମାଂସ ମାଗୁଥିନି, ନି ଦେଲେ। ଏମାନେ ଏନ୍ତା କମ୍ ମାଂସ କରସନ୍ ଆର୍ ଭୁଜି ନି ଡାକବାର୍ କଥା, ଯେ କରି ନି ପାରନ୍ ତ। ମଟନ୍ ଦିଅ। ମଟନ୍ ଦିଅ, ମଟନ୍। ଝୋଲ୍ ଖାଲି ଅଛେ ନା, ମଟନ୍ ଦିଅ। କେତେ ଥର ଖେଲନ ଦାଦା? ମଟନ୍ ଦିଅ, ଚାର୍ ଥର କେ ଚାର୍ ଥର ଖାସି। ପିଣ୍ଟୁ ଭାଇର ଗୁଲଗୁଲା ଦେଖିକରି ଇନ ଗୀତ୍ଟେ ମତେ ମନେ ପଡ଼ିଛି, ତ ଗେଇ ଦଉଁ। ମୋର୍ ଗୁଲଗୁଲା ହାଲତ ଦେଖବୁ ବେଲେ, ମୋର୍ ଘର୍ ଆଡ଼େ ଆଏବୁ ବୁଲି। ପିଣ୍ଟୁ ଭାଇ ଗରିବି ଜାନବୁ ବେଲେ, କେବେ ଲୋ ଶିବ ଆଡ଼କେ ଆଏବୁ ଦେଖି। ଇଟା ତ ଖୁରଗିନା ମଜାର ଷ୍ଟାଇଲ୍, ନଫରତ କରି ପାରୁ ତୁଇ, ପ୍ୟାର କରି ପାରୁ ତୁଇ, ଆଗକେ ତୋର୍ ମରିଜି। ଏ ସୁନା, ତୁଇ ଯେତେବେଲେ 8 ଟୁକୁରା ଦେଇକରି ମାଂସ ଖାଉଥିଲୁ, ତୋର୍ ଦାଁତେ ଲଟକୁଥିଲା ଯେ ହଗରି ବାଢ଼ୁନ୍ ଆନିକରି ପିଣ୍ଟୁ ଭାଇ କାଢ଼ି ଦିଅନ୍ ଦାଁତର୍ ମାଂସକେ। କେନ୍ ଅଛୁ ଇହାଦେ ତୁଇ? ଆ, ଫଟା ଫଟା, ଖୁରଗିନା ମାରି ଲାଗବୁ ଆ। ଦେଖୁଛୁ କି ନି କେନ୍ତା ଖୁରଗିନା ମାରିଛନ୍ ଯେ? ଆ, କେନ୍ ଅଛୁ ଯେ? ଆ ସୁନା, ଘରୁ ବାହାରି ଆ ଫଟାଫଟ। ଆ, ଆ। ତ ଆମେ ଇଟା ବାହାରି ଗନୁ, ସବେ ରେଡ଼ି, ସାମାନ ପତର ଜୁଗରେ ଜୁଗରା ଦେଇକରି। ତ ଆମର୍ ଗ୍ୟାଙ୍ଗ ବାଲେ ପଲେଇ ଯାଇଛନ୍, ଆମେ ତାକର୍ ପଛେ ପଛେ ଯିମୁ। ସବେ ଟାଟା କରୁଛନ୍, ଟାଟା, ଜୟ ମା ସମଲେଇ।